ଇ ଜାଗାକେ ମାଇକି ମାନକୁ ଆନବାର୍ କାଜେ ଟ୍ରାଏ, ଅଧା ଘଣ୍ଟା ଜାଗାରେ ପୁରା 5 ଘଣ୍ଟା ଲଗେଇବେ। ଭୁବନେଶ୍ୱର ଆଇଛନ୍ ଆର୍ ମାର୍କେଟିଂ କରବାର୍ ଅଛେ, ତ ବଢ଼ିଆ ଜାଗା ଗୁଟେ ଯିମା ଇହାଦେ, ଯେନ୍ଟା କି ୟୁନିକର୍ନ ମାର୍କେଟ ବୋଲସନ୍। ମେନ୍ କରି ତ ଲେଡିଜ୍ ମାନଙ୍କର ଆଇଟମ୍ ମାନେ ବହୁତ କମ୍ ଦାମରେ ବହୁତ ବଢ଼ିଆ ବଢ଼ିଆ ଜିନିଷ୍ ମାନେ ମିଲସି। ଆଉ ମୁଇଁ ଇହାଦେ ଅଛେଁ ଭୁବନେଶ୍ୱର ଆମର ରାଜମହଲ ସ୍କୋୟାରରେ ଅଛେଁ। ଇହାଦେ ଲେଫ୍ଟ କାଟିକରି ଭିତରକେ ଢୁକି ଯିମା ବୋଲେ ୟୁନିକର୍ନ ମାର୍କେଟ ଅଛେ। ଲୋକ୍ ମାନଙ୍କର ବି ସାମାନ ମିଲସି, ବାକି ବେଶୀ କରି ମାଇକି ମାନଙ୍କରଟା ମିଲସି। ତ ଚାଲୁନ୍ ଷ୍ଟାର୍ଟ କରିଦେମା, ଦେଖମା। ପହଲା ଭିତରକେ ଏଣ୍ଟର କଲା ବେଲକେ ଇନା ଖାନା ପିନା ଜିନିଷ୍ ଟିକେ ମିଲସି। ଯଦି ଲାଗୁଛେ ଇଚ୍ଛା, ଟିକେ ଟ୍ରାଏ କରିଦେବ, ତାରପରେ ଭିତରକେ ମାଡ଼ି ଯିବ। ଲେଡିଜ୍ ମାନଙ୍କର ଆଇଟମ୍ ମାନେ ଦେଖୁନ୍, କେତେଟା ଜାଗା ଫିକ୍ସ ପ୍ରାଇସ୍ ଥିସି, କେତେଟା ଜାଗା ମୋଲ୍ ଭାವ್ କରବାକେ ପଡ଼୍ସି। ଆର୍ ଆମର୍ ଇନର୍ ମାଇଜି ଟୁକେଲ୍ ମାନେ ତ ମୋଲ୍ ଭାವ್ କରବାର୍ ଥି କିହେ ବି ନି ପାରୁନ୍ ସେମାନେ। ତ ସେ ହିସାବେ ଯେନ୍ ଯେନ୍ଟା ବାଛି ନିଛି କରି ଘିନି ଘୁନା ପକାବେ। ଦେଖୁନ୍, ସବୁ ଆଇଟମ୍ ମିଲି ଯାସି। ଫ୍ୟାନ୍ସି ଆଇଟମ୍ ବହୁତ ଭେରାଇଟି ରହେବା। ଚପଲ ହେଲା, ବେଗ୍ ହେଲା, ଦୁପଟ୍ଟା, ଡ୍ରେସ୍, ବେଡସିଟ୍ ହେଲା, ବହୁତ ସବୁ ଭେରାଇଟିର ଆଇଟମ୍ ଇ ଜାଗାନେ ଆସଲେ ପାଇଯିବେ। ଆଉ ଜେଣ୍ଟସ୍ ମାନଙ୍କରଟା ହେଲା, ଇ ଜାଗାନେ କ୍ୟାପ୍, ଚଷମା, ଇଟା ମାନେ ତ ବାହାରେ ଯେନ୍ ଷ୍ଟଲ୍ ମାନକୁ ଇଟା ଲାଗିଥିସି, ଇଟା ପାଇଯିବେ। ଆଉ ଡ୍ରେସ୍ ମେଟେରିଆଲ୍ କିଛି ଚାହିଁବେ ବୋଲେ ଭିତରେ ମିଳିଯିବା। ଇଟା ଯେନ୍ ଜାଗା ଆମେ ଦେଖୁଛେଁ, ଇଟା ୟୁନିକର୍ନ ମାର୍କେଟ ତାର ବାହାରେ, ଇଟା ରୋଡ୍ ସାଇଡ୍ ମାନକୁ ଷ୍ଟଲ୍ ଲଗେଇକିନା ବସିଥିସନ୍। ଆଉ ଇ ଜାଗାନେ ଟିକେ ମୋଲ୍ ଭାವ್ ଟିକେ କରବାକେ ପଡ଼୍ସି। ଯେନ୍ ଜାଗାନେ ଫିକ୍ସ ଥିବା ତ ସେମାନେ ଫିକ୍ସ ଏକା ବୋଲିଦେବେ, ନାହେଲେ ଟିକେ ମୋଲ୍ ଭାವ್ କରି କରି ଆନବେ। ଆଉ ଦେଖୁନ୍, ତାରପରେ ଭିତରକେ ଗଲେ, ଭିତର ନେ ଇଟା ତ ରୋଡ୍ ସାଇଡ୍ ଦୁକାନ ମାନେ, ଭିତରେ ତାରପରେ ମଲ୍ ମାନେ ସବୁ ଅଛି, ସେନେ ବି ଆପଣ ମାର୍କେଟିଂ କରିପାରବେ। ଜାଗା ବଢ଼ିଆ ହେଇଥିସି। ଆଜି ଟିକେ ବର୍ଷା ହେଇଥିଲା ତ ମେଲା ମେଲା ଥିଲା, ଭିଡ଼ିଓ ବନେଇ ହେଲା। ଆଉ ତାରପରେ ବହୁତ ବଡ଼ ଜାଗା କିନି ଇଟା, ସବୁ ଜାଗା ତ କଭର କରି ନି ହୁଏ। ଦେଖୁନ୍, ଇଟା ଇ ଜାଗା ନେ ସରିଛେ ଫୁଟପାଥ ମାର୍କେଟ। ତାରପରେ ଭିତରକେ ଦେଖୁନ୍, ମଲ୍ ମାନେ ଯେନ୍ ଅଛେ, ସେନ୍କେ ଯିମା ଚାଲୁନ୍ ଇହାଦେ। ଇ ସବୁ ବଡ଼ ବଡ଼ ମଲ୍ ମାନେ ବି ଇ ଜାଗାନେ ଅଛେ, ଦୁକାନ ମାନେ ବି ଅଛେ। ସବୁ ଜିନିଷ୍ ପୁରା ବହୁତ ଭେରାଇଟିରେ ପାଇଯିବେ ଆପଣ ଇନ, ବହୁତ ଶସ୍ତାରେ ମିଲସି। ଆଉ ବହୁତ ଲୋକ୍ ଆଏସନ୍, ଆପଣ ଅଧା ଲୋକ୍ ଜାନି ବି ଥିବେ ୟୁନିକର୍ନ ମାର୍କେଟ ବାବଦରେ। ବାକି ଯେନ୍ ମାନେ ନି ଜାନି, ଭୁବନେଶ୍ୱର ଆଉଛନ୍ ମାର୍କେଟିଂ କରବାର୍ ଲାଗି, ଇ ଜାଗାକେ ବୁଲି ଆସବେ କେ। ସବୁ ଜାଗା ତ ମୁଇଁ କଭର ନି କରି ଭିଡ଼ିଓରେ, ବହୁତ ଟାଇମ୍ ଲାଗ୍ବା, ସବୁଆଡ଼େ ବୁଲି ନି ହେଲା। ଆର୍ ବି ବହୁତ ଜାଗା ଅଛେ, ୟୁନିକର୍ନ ମାର୍କେଟ ବୋଲେ ଆଉ ବି ବହୁତ ଜାଗା ଅଛେ। ତ ଯଦି ଆସୁଛନ୍ ଭୁବନେଶ୍ୱର ମାର୍କେଟିଂ କରବାର୍ ଅଛେ, ତ ୟୁନିକର୍ନ ମାର୍କେଟ ପଲେଇ ଆସବେ। ଯଦି ରାଜମହଲ ସ୍କୋୟାରରେ ଉତରୁଛନ୍, ଲେଫ୍ଟ କାଟିକି ଢୁକି ଆସବେ, ଆର୍ ବି ବହୁତ ରାସ୍ତା ଅଛେ, ଟିକେ ବୁଝି ଯିବେ। ବଡ଼ ପାଇଛି, ଭଲ ଟାଇମ୍‌ରେ ଗୋଟେ ବଡ଼ ପାଇଛି। ଆଉ ଗୋଟେ ଚାରିଟା। ଦୁଇଟା ନେଲେ ଯେ, ଲିଚି ଲାଇ ଗୋଟେ।